ଘଞ୍ଚ ଜଙ୍ଗଲ ଭିତରେ ସୁନ୍ଦର ସୁନ୍ଦର ପାଖେ ପାଖେ ଦୁଇଟା ବସା ଥିବା। ଗୁଟେ ବସାରେ ଚାନ୍ଦି ଚଢ଼େଇ ରହୁଥିବା, ଆରୁ ଗୁଟେ ବସାରେ କାଲି କାଉ ରହୁଥିବା। ଦୁଇ ଜଣ ବହୁତ ଭଲ୍ ମିଶୁଥିସନ୍। ଛି ରେ ମା, ଆମର୍ ଇ ଜଙ୍ଗଲ ଥି କେନ୍ ଦାନା ଗୁଟେ ମିଲବାର୍ ନି କି କେନ୍ ଫଲମୂଲ ଗୁଟେ ମିଲବାର୍ ନି। ସେ କନ୍ଦା ପାହାଡ଼ି ଆଡ଼େ ଚାଲ୍ ଆଜକା ଯିମା ତ, ହେନ ଫଲ୍ ଗଛ୍ ମାନେ ବହୁତଟେ ଅଛେ। ସିଓର ମିଠା ମିଠା ଫଲ୍ ଫଲିଥିବା। ମଜା ସେ ପିଟି ପିଟି ଖାଏମା ଆର୍ ଆଏମା। ଠିକ୍ କହୁଛୁ। କନ୍ଦା ପାହାଡ଼ି ଆଡ଼େ ଯଉଁ, ମୁଇଁ ବି ଭାବିଥିନି ତତେ ଆଜକା ଅଲଗା କେନ୍ ଆଡ଼େ ଗୁଟେ ଯଉଁ ବୋଲିକରି କହେମି ବୋଲି। ଠିକ୍ ଅଛି, କନ୍ଦା ପାହାଡ଼ି ଆଡ଼େ ଯଉଁ, ଫଲ୍ ମୂଲ୍ ତ ସିଓର ମିଲବା ହେନ। କନ୍ଦା ପାହାଡ଼ିରେ ତ କେତେ ଫଲ୍ ଗଛ୍ ଯେ। ଜଲଦି ଯଉଁ, ଦେଖୁଛୁ ତ ବର୍ଷା ଦିନ, କେତେବେଲେ ବି ବର୍ଷି ଦେବା। ହଏ ପରେ, ହେଥିର୍ ଲାଗି ତ କହୁଛେଁ ଜଲଦି ଯଉଁ ବୋଲିକରି। କାଁ କରସୁ, ବର୍ଷା ପାନିର୍ କେଁ ଭରସା ଅଛି? ତାର୍ ମନ୍ ଯେତେବେଲେ କଲା ବର୍ଷିବା। ଚାଲ୍ ଚାଲ୍ ଯଉଁ, ଡେରି ନି କରୁନ, ମତେ କେତେ ଭୋକ୍ କଲାନ, ମୁଇଁ ତ ବନେଇ କରି ଆଜ୍ ପେଟେ ଖାଏମି। ହେନ୍ତା କଥା ହେଇକିରି ଚାନ୍ଦି ଚଢ଼େଇ, କାଲି କାଉ ଉଡ଼ି ଉଡ଼ି କରି କନ୍ଦା ପାହାଡ଼ି ଆଡ଼େ ବାହାରି ପଡ଼ସନ୍। ବହୁତ ଦୂର ଉଡ଼ି ଉଡ଼ି କରି ଗଲା ପରେ ଦେଖସନ୍ ଯେ ଗୁଟେ ଠାନେ ବହୁତ ବଡ଼୍ ଆମ୍ ଗଛଟେ ଥିସି, ଆଉ ସେନ ଆମ୍ ପୁରା ଲଦି ହେଇଥିସି। କାଲି କାଉ ଖୁସି ହେଇଯାଏସି ଦେଖିକରି। ଚାନ୍ଦି ଚଢ଼େଇ, କାଲି କାଉ ଯାଇକରି ଆମ୍ ଗଛେ ବସସନ୍। ଦେଖସନ୍ ଯେ ସେ ପାଖର୍ ଗୁଟେ ବହୁତ ବଡ଼୍ ଗଛେ ବସା ବନେଇକରି ସୋନା ପାରା ରହୁଥିସି। ବୁଆ, ଇ ଜଙ୍ଗଲର ଚଢ଼େଇ ମାନେ ଆମ୍ ଉମା ନି ଖାନ୍ କେରେ ଚାନ୍ଦି? ଦେଖ୍ ତ, ଇ ଗଛେ ଝୁମଝୁମାତେଲ୍ ଆମ୍ ଫଲିଛି, କିଏ ଗୁଟେ ବି ନି ଖାଏବାର୍ ଇ ଆମ୍। ବୁଆ, କେତେ ସୁନ୍ଦର ଦିଶୁଛି ରେ, ମନ୍ ଭରିକରି ପେଟେ ପେଟେ ଖାଏମା ନ ଚାଲ୍। ହେନ୍ତା କହିକିରି କାଲି କାଉ ବାଛିକିରି ଗୁଟେ ବଡ଼୍ ଆମ୍ ଆନସି ଆଉ ଖାଏବାର୍ ଷ୍ଟାର୍ଟ କରିଦେସି। ଚାନ୍ଦି ଚଢ଼େଇ ଚୁପଚାପ୍ ଦେଖୁଥିସି ଆର୍ ମନେ ମନେ ଭାବୁଥିସି, ଏତେ ଆମ୍ ଫଲିଛେ ହେଲେ ଇ ଜଙ୍ଗଲର ଚଢ଼େଇ ମାନେ କେନ୍ତା କିହେ ନି ଖାଏବାର୍ ବୋଲିକରି। କାଲି ରେ, ଇ ଆମ୍ ଥୁ ତ ମିଠା ମିଠା ବାସ୍ନା ନି ହେବାର୍ ଗା, ଆଉ ତୁଇ ଖଉଛୁ ଯେ ବି ଭଲ୍ ଲାଗୁଥିବା ବାଗିର୍ ମତେ ନି ଲାଗବାର୍, କେନ୍ତା କରି ତୁଇ ଖଉଛୁ? ଇଟା ଖଟା ଆମ୍ କେଁ? ଆମ୍ ତ ଆମ୍ ଏ, ଭୁକର୍ ବେଲେ କେଁ ଖଟା ମିଠା ଭଲ୍ ଲାଗୁଛେ, ଖାଇ ଦେଖ, ଠିକ୍ ଠାକ୍ ଲାଗୁଛେ ନ, କାମ୍ ଚଲବା। ମତେ ତ ଭଲ୍ ଲାଗୁଛେ, ମୁଇଁ ତ ଖାଉଛେଁ ବୁଆ। ପାରା ଭଉଣୀ, ତମେ ଇ ଗଛର ଆମ୍ ନି ଖ କେଁ? ମତେ ତ ନି ଲାଗବାର୍ ତମର୍ ଜଙ୍ଗଲର ଚଢ଼େଇ ମାନେ ଇ ଗଛର ଆମ୍ ଖଉଛନ୍ ବାଗିର୍। କିଛି ଗୁଟେ ତ ପ୍ରୋବ୍ଲେମ୍ ଥିବା। ପ୍ଲିଜ୍ ଆମକୁ ଟିକେ ବତ, ଆମେ ଅଲଗା ଜଙ୍ଗଲରୁ ଆସିଚୁଁ। ହଁ ଚଢ଼େଇ ଭଉଣୀ, ଇ ଗଛର ଆମ୍ ଭଲ୍ ଆମ୍ ନିସେ। ଇ ଗଛର ଆମ୍ ଯେ ବି ଖାଏବା ତାର୍ ପେଟ୍ ଦରଦ୍ ହେବା। ଗୁଟେ ଅଧେ ଖାଇଛନ୍ କାଉ ଭଉଣୀ ବେଲେ ଚଲବା, ଆଉ ନି ଖନ କାଉ ଭଉଣୀ, ନାହେଲେ ତମର୍ ପେଟ୍ ଦରଦ୍ ହେବା। ହେଥିଲାଗି ଆମର୍ ଜଙ୍ଗଲର କେହିନି ଚଢ଼େଇ ମାନେ ଇ ଗଛର ଆମ୍ ନି ଖାନ୍। ହେଟା କେନ ସତ୍ ହେଇଥିବା, ମତେ ହେନ୍ତା ନି ଲାଗେ। ଆମ୍ ତ ଆମ୍ ଏ, ଫଲ୍ ଗୁଟେ। ଜହ ଖେଇ ଦଉଥିବେ ତମର୍ ଜଙ୍ଗଲର ଚଢ଼େଇ ମାନେ ଯେ ପେଟ୍ ଦରଦ୍ ହଉଥିବା। ଆଉ ମୁଇଁ କାଲି କାଉ ଏ, ମୁଇଁ ତ ଲୁହା ଖେଇକିରି ଜିରେଇ ଦେମି। ଆମ୍ ଗୁଟେ କାଣା ଏ? ବିଶ୍ୱାସ କର କାଲି ଭଉଣୀ, ମୁଇଁ ମିଛ କଥା ନି କହେବାର୍। ତମର୍ ଏକା ପେଟ୍ ଦରଦ୍ ହେବା, ଆଉ ନି ଖନ, ଯାହା ଖେଇଛ ଖେଇଛ। ମୁଇଁ ପହେଲାରୁ ଏକା ତମକୁ ମନା କରମି ବୋଲି ଭାବୁଥିନି, ବାକି ମୁଇଁ ଦେଖଲି ତମେ ଦୁଇ ଜଣ ଅଲଗା ଜଙ୍ଗଲର, ଫିର୍ ମତେ କାଣା ଭାବବ ବୋଲି ମୁଇଁ ନି କହେଲି ନ। ଏବେ କହେଲ ଯେ ବି ଚଲବା, କିଛି କଥା ନାଇଁ। ଆମେ ଅଲଗା କେନକେ ଯିମୁ, ଦାନା ନାହେଲେ ଫଲମୂଲ ଖୁଜବାର୍ ଲାଗି। ଇନୁ କିନି ଭଉଣୀ, ଟିକେ ଆଗକେ ଗଲେ ଗୁଟେ ବହୁତ ବଡ଼ ବର ଗଛ ଗୁଟେ ପଡ଼ସି। ଆଉ ବର ଗଛନୁ ଟିକେ ଆଗକେ ଯିବ ବେଲେ ଗୁଟେ ଛୋଟ ସାନ୍ତରା ଗଛଟେ ଅଛି। ହେ ଗଛର ସାନ୍ତରା ବହୁତ ଭଲ୍ ଲାଗ୍ସି। ତମେ ମାନେ ହେନିକେ ଯ, ହେନ ପେଟ୍ ଭରି କରି ସାନ୍ତରା ଖାଏବ। ମୁଇଁ ହେନର୍ ସାନ୍ତରା ବହୁତ ଖାଏସି। ହଁ ଭଉଣୀ, ତମକୁ ବହୁତ ବହୁତ ଧନ୍ୟବାଦ। ଯାହା ବି ହଉ, ତମେ ଆମକୁ ସାନ୍ତରା ଗଛର ପତା ବତେଇ ଦେଲ, ନିହେଲେ ଆମେ ଫେର୍ ନିରାଶ ହେଇକରି ଇନୁ ଅଲଗା କେନକେ ଦାନା ଖୁଜବାର୍ ଲାଗି ଯାଇଥିତୁ। ତମର ବହୁତ ସାରା ଧନ୍ୟବାଦ ଭଉଣୀ, ଆମେ ଯାଏସୁଁ। କାଲି, ଶୁଣଲୁ ତ ପାରା ଭଉଣୀର କଥା, ଆଉ ଆମକେ ଲୋଭ ନି କରନ, ଚାଲ୍ ସାନ୍ତରା ଖେମା। ସାନ୍ତରା ଗଛର ପତା ତ ପାରା ଭଉଣୀ ବତେଇ ଦେଇଛନ୍, ଆଉ ଟିକେ ଦୂର ଉଡ଼ି ଉଡ଼ି ଗଲେ ମନ ଭରିକରି ସାନ୍ତରା ଖେମା। ଚାଲ୍ ଯଉନ। ରହ ରେ ଯିମା, ଆମ୍ ଦୁଇଟା ଖାଏସି। କେତେ ବଢ଼ିଆ ଲାଗୁଛେ ଜାନିଛୁ ତ? ତୁଇ ଗୁଟେ ଅଧେ ଖା, ନି ହେଲେ ପସ୍ତାବୁ। ଆମ୍ ଆର୍ କାଣା ମିଲୁଛେ? ବର୍ଷା ମାସେ ଆମ୍ ମିଲବାରଟା ବଡ଼ କଥା। ଇତିଟି ଫଲିଛେ, ମୁଇଁ ତ ଆଏମି କାଏଲକା ବି ଆମ୍ ଖେଇ। ମତେ କେଁ ବଢ଼ିଆ ଲାଗୁଛେ, ଖଟା ଖଟା ଲାଗୁଛେ ଯେ ନୁନ୍ ମିର୍ଚା ଧରିକରି ଆଏମି ଆରୁ କାଏଲକା ବନେ ଆମ୍ ଖାଏମି ଆର୍ ଯିମି। ହେନ୍ତା ବୋଲିକିରି କାଲି କାଉ ମନ୍ ଭରିକିରି ପୁରା 10-15ଟା ଆମ୍ ପେଟେ ଖାଇଦେବା ଲୁଭେ, ଆଉ ଚାନ୍ଦି ଚଢ଼େଇ ବସିକରି ଦେଖୁଥିବା। କାଲି ତତେ କହିଦଉଛେଁ, ମୋର୍ନ ପେଟ୍ ଦରଦର ମେଡିସିନ ବି ନିନ, ଆଉ ପେଟ୍ ପୁଟା ଦରଦ ହେଲେ ମତେ ତୁଇ ଡିଷ୍ଟର୍ବ କରି ନି ଆଇବୁ, ଆଉ ନି ଖାନ। ଯେତେ ଆମ୍ ତୁଇ ଖାଇଲୁ ନା, ତୋର୍ ପେଟ୍ ସିଓର ଦରଦ ହେବା, ଜାନବୁ ତୁଇ। ହଏ ରେ, ଚାଲ୍ ଯଉଁ। ତୁଇ କେନି ଜାନି କି ମୁଇଁ କାଲି କାଉଏ କେନ୍ତା କେନ୍ତା ଜିନିଷ୍ ଖେଇକରି ଜିରେଇ ଦେସି। ଇ ଆମ୍ ଗୁଟେ କାଣା ଦେଖବୁ, ଜିରେଇ ଦେମି ଆର୍ କାଏଲ୍ ଫେର୍ ଆସ୍ମି ଆର୍ ଖେଇକରି ଯିମି। ଚାଲ୍ ଚାଲ୍ ଜଲଦି, ତୋର୍ ସାନ୍ତରା ଖାଇବାର୍ ମନ୍ ହେଲାନ। ତାର୍ ପରେ କାଲି କାଉ ଚାନ୍ଦି ଚଢ଼େଇ ଉଡ଼ି ଉଡ଼ି କରି ସୋନା ପାରା ଯେନୁ ବତେଇ ଦେଇଥିସି, ସାନ୍ତରା ଗଛ୍ ପାସ୍କେ ଯାଏସନ୍। ପହଞ୍ଚି ଯାଏସନ୍ ସାନ୍ତରା ଗଛ୍ ପାସ୍କି। ଛୋଟ୍ ସାନ୍ତରା ଗଛ୍ ଗୁଟେ, ବାକି ବହୁତ ସାରା ସାନ୍ତରା ଫଲିଥିସି। ଦୁଇ ଜଣ ବସସନ୍ ଆଉ ମନ୍ ଭରିକରି ସାନ୍ତରା ଖାଏସନ୍। ଚାନ୍ଦି ଚଢ଼େଇର ଗୁଟେ ସାନ୍ତରାରେ ପେଟ୍ ଭରି ଯାଏସି। ଫେର୍ ଦେଖସି କାଲି କାଉ ଖାଉଥିସିନ। ଚାନ୍ଦି ଚଢ଼େଇ କାଲି କାଉକେ ଫେର୍ ଘେ ମନା କରସି, ହେତ୍କି ଆମ୍ ଖାଇଛୁ, ଫେର୍ ଏତ୍କି ସାନ୍ତରା ଖାଉଛୁ, କେନ୍ତା ହେବା ତୋର୍ ପେଟ୍ ବୋଲିକରି। କାଲି କାଉ ଚାନ୍ଦି ଚଢ଼େଇର୍ କଥା ନି ଶୁନ୍ଲା ବାଗିର୍ କରିକରି ଆହୁରି ସାନ୍ତରା ଖାଉଥିସି। ଏ କାଲି, ହେଟା ତୋର୍ ପେଟ୍ ଏ କି ଡଷ୍ଟବିନ୍ ଏ? ଯାହା ପାରୁଛୁ ପକେଇ ଦଉଛୁ, ଯାହା ପାରୁଛୁ ପକେଇ ଦଉଛୁ। ଜାନବୁ ରାତି, ତୁଇ ଏକା ଭୋଗ କରବୁ, ମୋର୍ କେଁ ଯାଉଛି? ହଏ ରେ, ତୋର୍ ଗଛ୍ ବାଗିର୍ ହଉଛୁ ଯେ, କେଁ ହେସି, ଫଲ୍ ଦୁଇଟା ଖାଏଲେ ମିଠା ଲାଗୁଛେ ବୋଲି ଖଉଛେଁ। କିଛି ନି ହୁଏ, ମୁଇଁ ଜିରେଇ ଦେମି, ତୁଇ ଚିନ୍ତା ନି କର ତ। ଆର୍ ମୋର୍ ପେଟ୍ ଦରଦ୍ ହେଲେ ମୁଇଁ ବୁଝମି, ତତେ ଡିଷ୍ଟର୍ବ କରି ନି ଯାଏ। ସବୁବେଲେ ମତେ କଚ୍ କଚ୍ କରସି, ଜାଣା ଗୁଟେ ଖାଏଲେ ମୋର୍ ଉପରେ ନଜର୍ ରଖିଥିସି ନ ବୁଆ। ସାଙ୍ଗ୍ ଏ କି ତୁଇ କାଣା ଏ ରେ? ମୁଇଁ ଜାଣା ଟିକେ ଖାଏଲେ ତୋର୍ ଦିହେଁ ସୁହା ନି ଯାଏ। ସାଙ୍ଗ୍ ଏ ବୋଲିକରି କହେସି, ତୋର୍ ଭଲର୍ ଚିନ୍ତା କରସି ବୋଲି, ନାହେଲେ କାଣା ତୋର୍ ପେଟ୍ ଦରଦ୍ ହେଲେ କାଣା ମୋର୍ ପେଟ୍ ଦରଦ୍ ହେସି ବୋଲି ଭାବୁଛୁ କେଁ? ଜାନବୁ ଏଚକା, ମୋର୍ କେଁ ଯାଉଛି? ମତେ ନି ଡାକବୁ, ବଡ଼ା କଥା କହେସୁ ତୁଇ। ମୁଇଁ ଯାଉଛେଁ ନ, ତୁଇ ଖାଏବୁ ବେଲେ ଆର୍ ଖା, ଆର୍ ମର୍, ଯେନ୍ତା କରବୁ କର୍। ହେନ୍ତା କହିକରି ଚାନ୍ଦି ଚଢ଼େଇ ଉଡ଼ବାରଟା ଷ୍ଟାର୍ଟ କରିଦେସି। କାଲି କାଉ ବି ତାର୍ ପଛେ ପଛେ ଉଡ଼ି ଉଡ଼ିକରି ଆଏସି। ଦୁଇ ଜଣ ଗୁଟେ ସୁନ୍ଦର ଝରଣା ପାଖେ ପହଞ୍ଚିସନ୍। ଚାନ୍ଦି ଚଢ଼େଇ ପାଏନ୍ ପିଇମି ବୋଲି ସେନ ଉତରିସି। କାଲି କାଉ ଦେଖସି ଯେ ସେନ ବହୁତ ସୁନ୍ଦର କସି କସି ଅଙ୍ଗୁରର ଲତା ମାଡ଼ିଥିସି। ଟିକେ ପାଏନ୍ ପିଇସି ଆଉ ଅଙ୍ଗୁରର ଲତା ଆଡ଼େ ଲୋଭିଲା ଆଖିରେ ଦେଖୁଥିସି। ଚାନ୍ଦି ଚଢ଼େଇ ମନା କରସି କାଲି କାଉକେ, ହେତ୍କି ଖଟା ଆମ୍ ଖାଇଛୁ, ଫେର୍ ସାନ୍ତରା ଖାଇଛୁ, ଆର୍ ଇହାଦେ ଇ କସି ଅଙ୍ଗୁରକେ ଦେଖୁଛୁ, ପାଚଲେ ପଛେ ଏନିକି ଖାଇ ଆସ୍ମା, କସିଟାକେ ମନ୍ ନି କର୍ ବୋଲି। ବାକି କାଲି କାଉ ଚାନ୍ଦି ଚଢ଼େଇର୍ କଥା ନି ଶୁନିକରି କସି ଅଙ୍ଗୁରକେ ଛିଡ଼େଇ ଛିଡ଼େଇ କରି ଖାଇବାର୍କେ ଲାଗ୍ସି। ଚାନ୍ଦି ଚଢ଼େଇ ବହୁତ ମନା କରସି, ବାକି କାଲି କାଉ ନି ଶୁନ୍ଲା ବାଗିର୍ କରିକରି ଅଙ୍ଗୁର୍ ଖାଇବାର୍ଥି ଲାଗିଯାଏସି। ଆଜି କେତେ ବଢ଼ିଆ ଦିନଟେ ରେ ଚାନ୍ଦି, ଦେଖ ତ, ମୋର୍ ମନ ପସନ୍ଦର ଆମ୍ ବି ମିଲଲା, ସାନ୍ତରା ବି ମିଲଲା ଆର୍ ଅଙ୍ଗୁର୍ ବି। କସି ହେଇଛେ, ବାକି ବଢ଼ିଆ ଲାଗୁଛେ ଜାନିଛୁ ତ, ତୁଇ ବି ଗୁଡ଼ା ଦୁଖା। 14 ବରଷ ଭୁକେ ଥିଲେ ବି ଚଢ଼େଇ ମାନେ ହେନ୍ତା ହିଁ ନି ଖାନ୍, ତୁଇ ଯେତ୍କି ଖେଇଛୁ ଯେ ଆଜକା। ଗୁଟେ ବର୍ଷର ଖାନା ବୋଧେ ଦିନେକେ ଖେଇ ଦେଇଛୁ। କେନ୍ତା କରବୁ ଯେ ବୁଆ, ମତେ ତ ତୋର୍ ଚିନ୍ତା ଲାଗଲାନ। କିଛି ନି ହୁଏ, ତୁଇ ମୋର୍ ଚିନ୍ତା ନି କର ତ। ମୁଇଁ ତ ପେଟେ ଖେଇଛେଁ, ତୁଇ ରାତି କେନ୍ତା କରବୁ ଯେ ହେ ଚିନ୍ତା କର। ମୁଇଁ ତ ମଜା ସେ ଶୁଇମି, ମତେ ତୁଇ ଡିଷ୍ଟର୍ବ ନି କରବୁ ଆସିକରି। ହଁ, ହଁ, ପହେଲା ରାତି ତ ହେଇଦେ, ଦେଖମା କିଏ କାହାକେ ଡିଷ୍ଟର୍ବ କରି ଆଏବା ଯେ। ହେନ୍ତା କଥା ହେଇକରି ଦୁଇ ଜଣ ଉଡ଼ି ଉଡ଼ି କରି ତାକର୍ ଘରକେ ପଲେଇ ଆଏସନ୍, ଯେ ଯାର୍ ଘରକେ ଯାଏସନ୍। ବୁଆ, ସତେ ତ ମୋର୍ନ ପେଟ୍ ଦରଦର ମେଡିସିନ ଗୁଠି ବି ନିନ, ସରିଗଲାନ। ଇ କାଲି ଏକା ଖାଇ ଖେଇକରି ସବୁ ସାରିଛି। ଆଜକା ଜାନବା ପେଟ୍ ଦରଦ ହଉ ବୁଆ, ମୋର୍ କେଁ ଯାଉଛି, ମୁଇଁ ତ ଶୁଇସି ଆରାମସେ। ହେନ୍ତା କହିକରି ଚାନ୍ଦି ଚଢ଼େଇ ବ୍ଲାଙ୍କେଟ ଗୁଟେ ଆନବା, ଘୁଡ଼େଇ ଘୁଡ଼ା ହେଇକରି ଆରାମସେ ଶାନ୍ତିରେ ଶୁଇ ପଡ଼ବା। ଦେଖୁନ୍ ଦେଖୁନ୍ ତାହାକେ ନିଦ୍ ବି ହେଇଯିବା। ହେତ୍କି ଦୂର୍ ଉଡ଼ି ଉଡ଼ି କରି ଯାଇଥିସି ଯେ। ଇଆଡ଼େ କାଲି କାଉ ଚେଷ୍ଟା କରୁଥିସି ଶୁଇବାର୍, ବାକି ତାର୍ ପେଟ୍ ଦରଦ୍ ହେବାରଟା ଷ୍ଟାର୍ଟ ହେଇଯାଇଥିସି ନ। ଇ କର୍ ସେ କର୍ ହେଇକରି ବହୁତ ଚେଷ୍ଟା କରସି ଶୁଇବାର୍ ଲାଗି, ବାକି ପେଟ୍ ଦରଦ୍ ଧୀରେ ଧୀରେ ବଢ଼ି ବଢ଼ି ଯାଉଥିସି। ଲାଷ୍ଟକେ କହେସି, ନି ରେ ବୁଆ, ନି ସହିପାରେନ, ଚାନ୍ଦିନୀକେ ଯିବାର୍ ପଡ଼ବା, ଯାଏସିଁ, ଉଷୋ କଷା ଟିକେ ମାଗମି ଆର୍ ଖାଏମି, ନଥିଲେ ତ ମୁଇଁ ମରିଗଲେ ବି କିହେ ଶୁନ୍ ନି ପାରନ ବୋଲିକରି ଆର୍ ତାର୍ ବସାନୁ ବାହାରିସି। ବହୁତ କଷ୍ଟେ ଧୀରେ ଧୀରେ ଆଏସି ଆଉ ଚାନ୍ଦି ଚଢ଼େଇର କବାଟ୍ ଜୋର୍ ଜୋର୍ ସେ ପିଟିକରି ଚାନ୍ଦି ଚଢ଼େଇକେ ଡାକୁଥୁସି। ଚାନ୍ଦି ଚଢ଼େଇ ନିଦ୍ ଭାଙ୍ଗି ଯାଏସି, ଜାନି ପକାସି କାଲି କାଉ ଆସିଛେ, ତାର୍ ପେଟ୍ ଦରଦ୍ ହଉଥିବା ବୋଲି। ଚାନ୍ଦି ଚଢ଼େଇ ବାହାରକେ ବାହାରିସି। ତୋର୍ ପେଟ୍ ଦରଦ୍ ହଉଛି ନା? ଦେଖ୍, ରାତିର୍ କଥା କହୁଥିଲୁ, ସନ୍ଧ୍ୟା ବି ନି ହେବାର୍ ତେଲ୍ ପେଟ୍ ଦରଦ୍ ଷ୍ଟାର୍ଟ ହେଇଗଲାନ। ଆର୍ କିଏ କାହାକେ ଡିଷ୍ଟର୍ବ କଲା ଯେ ଦେଖୁଛୁ ତ? ଆ, ଜଲଦି ଘର୍ ଭିତରକେ ଆ। ଏ ମା ଗୋ, ଜଲଦି ଚାଲ୍, କେତେ ପେଟ୍ ଦରଦ୍ ହଉଛେ, ଉଷୋ ଉଷା ଗୁଟେ ଦେ, ମରିଯିମି ରେ। ମୁଇଁ ତ ତତେ କହୁଥିନି, ମୋର୍ନ ଉଷୋ ଉଷା ନି ନ, ତୁଇ ଏନ୍ତା ହେଇ ନି ଖା ବୋଲି। ମୋର୍ କଥା ମାନଲୁ, କେନ୍ତା ଖାଉଥିଲୁ? ଏ ବୁଆ, ଇହାଦେ ତୁଇ ହେ କଥା ନି କହନ, ମୋର୍ ଲାଗି ଉଷୋ ଉଷାର୍ ବ୍ୟବସ୍ଥା କର୍, ମରିଯିମି ନି ହେଲେ, ଜାନବୁ ତୋର୍ ଘରେ ମରମି, ତତେ ପାପ୍ ଲାଗବା, ଉଷୋ ଆନି ଯା, ମୀନା ମାଉସୀ ନିକେ, ବୁଆ। ହଁ, ହଁ, ଯାଉଛେଁ, ହେନ୍ତା ନି ହ, ଧୈର୍ଯ୍ୟ ଧର୍, କଲେ କଲେ ଥା, ଖାଏଲା ବେଲେ ଯେନ୍ତା ଠୁସୁଥିଲୁ, ଇହାଦେ ଭୋଗ କର୍। ମୋର୍ ପେଟ୍ ଦରଦ୍ ଭଲ୍ ହେଇଗଲେ ତୁଇ ଯେତେ ଭାଷଣ ଦେବୁ ଦେବୁ, ସବୁ ଶୁନମି। ତୁଇ ଇହାଦେ ଉଷୋ ଆନି ଯା, ମୋର୍ ସୁନା ଚାନ୍ଦି, ଯା। ଚାନ୍ଦି ଚଢ଼େଇ ଉଡ଼ି ଉଡ଼ି କରି ମୀନା ମାଉସୀ ଘର୍ ଆଡ଼େ ବାହାରସି। ଇଆଡ଼େ କାଲି କାଉ ଚାନ୍ଦି ଚଢ଼େଇର ଘରେ ବସିଥିସି ଆଉ ପସ୍ତେଇ ହଉଥିସି, କାହିଁ ଏତ୍କି ଖାଏନି, ଚାନ୍ଦି ଚଢ଼େଇ କେତେ ମନା କଲା, ତାର୍ କଥା ମାନିଥିତି ବେଲେ ଏତେ କଷ୍ଟ ନି ପାଉଥିତି ଇହାଦେ ବୋଲିକରି ବହୁତ ପସ୍ତେଇ ହଉଥିସି। ସିଆଡ଼େ ଚାନ୍ଦି ଚଢ଼େଇ ପହଞ୍ଚି ଯାଇଥିସିନ ମୀନା ମାଉସୀର ଘରକେ ଆଉ କାଲି କାଉର କଥା ସବୁ କହେସି। ମୀନା ମାଉସୀ ଗୁଟେ ମେଡିସିନଟେ ଚାନ୍ଦି ଚଢ଼େଇକେ ଦେସନ୍, ଇ ମେଡିସିନ ଖେଇଦେଲେ କାଲି କାଉର ଦରଦ୍ କମିଯିବା ବୋଲିକରି। ସିଆଡ଼େ ଜୋର୍ ବର୍ଷା ବି ଷ୍ଟାର୍ଟ ହେଇଯାଇଥିସିନ। ତାପରେ ଚାନ୍ଦି ଚଢ଼େଇ ମେଡିସିନ ଧରିକିରି ଘରକେ ଆଏସି ଆଉ କାଲି କାଉକେ ସେ ମେଡିସିନ ଦେସି। କାଲି କାଉ ମେଡିସିନ ଖେଇଦେସି। ଧୀରେ ଧୀରେ କାଲି କାଉର ପେଟ୍ ଦରଦ୍ କମବାର୍‌କେ ଲାଗ୍ସି। ଦୁଇ ଜଣ ଘୁଡ଼େଇ ଘୁଡ଼ା ହେଇକିରି ଶୁଇ ପଡ଼ସନ୍। ଚାନ୍ଦି ଚଢ଼େଇକେ ନିଦ୍ ହେଇଯାଏସି। କାଲି କାଉ ମନେ ମନେ ଭାବୁଥିସି, ଚାନ୍ଦି ଚଢ଼େଇ କେତେ ଭଲଟା, ଭଗବାନ ଏନ୍ତା ସାଙ୍ଗ୍ ସବୁ ଚଢ଼େଇମାନଙ୍କୁ ଗୁଟେ ଗୁଟେ ଦଉନ୍ ବୋଲି। ଆଉ କେଭେ ବି ଏନ୍ତା ଭୁଲ୍ ନି କରେନ, ଲୋଭ କରି କରି ବେଶୀ ଖାଦ୍ୟ ନି ଖେଁ, ମୋର୍ ପେଟ୍ ପୁରବା ସେତ୍କି ଖାଏମି ବୋଲି ପସ୍ତେଇ ହଉଥିସି। ଆପଣମାନଙ୍କୁ ବହୁତ ସାରା ଧନ୍ୟବାଦ।